ହେ ବୋ, ଛିଙ୍ଗଲୁ। ହଁ, କୁହ। ଜାନୁ କି ଦେଖଲୁ କେଁ? ଏ, ହେ ବାଟା ଝୁରି କୁକୁରା ମାରି ଯାଇଛେ ପରେ। ତାର୍ ବୁଦ୍ଧି ପରେ ହେନ୍ତା, କେଭେ ଘରେ ନି ପୋ। ଘରକେ ଯାଇତେ ନି ବୋ, ଘରେ ନି ତେଇ। ଯେ କେନ ଦେଖିଛୁ କାଁ କହୁଛେଁ? ଏ, ନାଲି ଆଡ଼େ ଯାଇଛେ ପରେ, ଚିଙ୍ଗିରି ମାରି ପରେ ଯାଇଛେ। ଇ ଯିବାରଟା ଗୋ ବୁଆ, ଇତାର କିଛି କାମ ଆର୍ ଭେଲୋ ନି ନ, ଜାନଛୁ କାଁ ଭାଇ? ଛାଡ଼, ଛାଡ଼, କାଣା କହେବୁ ଆରୁ। ହେ କାଣା କେ ଝୁରି ଧରବା ରେ ଭାଇ, ଉଠାଲି ନି ଜାନେ, ଜାନଛୁ କେଁ? ହଁ ବାବା। ଦିନେ ଝୁରି ଧରି ଯାଇଥିନୁ, ଜାନଛୁ ତ? ହେଟାକେ କହେନି ମୁଇଁ, ଝିମ ଝୁରି ଧୁରା ଧର୍ ରେ। ଶଲା କାଣା ଧରିଲା ଜାନଛୁ? ବେଙ୍ଗପୁଟି ଏତେ ଧରିଥିଲା। ଏନ୍ତେ ପୁରା ପାଗଲ। କାଁ କରବୁ ବେଙ୍ଗପୁଟି? ପାଉଡର ମାଖି ମାଖି ପୁରା ପାଗଲ ହେଇଗଲା। ପାଗଲ, ପରଛା ପାଗଲ। ତାର ନାଁ ବି କାଣା ଯେ? ଜାନୁ, ବେଡ଼ା। ଜାନୁ। ଦିନେ କହେନି, ଜାନଛୁ ତ? କହେନି, ହେନ ବଇଁରି ପୁଟ ଅଛେ, ଧର୍ ରେ ବୋଲିକରି। ବଇଁରି କାଣା କେ ଧରସି? ଶଲା ଏଡ଼େ ଡେଡ଼ୁ ସାପ ପଟେକେ ଧରି। ଛାଡ଼, ହଉ ଭାଇ, ଠିକ୍ ଅଛୁ ତ? ହଁ, ଠିକ୍ ଅଛେ। ଆସିବ ଭାଇ। ହଁ। ତୋର ବୋହୁ ଇଟା କହି ପଠେଇଛନ୍ ଗା। ହଁ, ଯିବାର ପଡ଼ବା। ଆସି, ହେଁ? ହଁ। ଭଲ୍ ତ ଥିବୁ? ହଁ, ପୁରା ହଉ, ଠିକ୍ ଅଛେ, ଠିକ୍ ଅଛେ। ଦେଖସି କେନ୍ ଆଡ଼େ ମିଲବା ହେଲେ। ଏ, ଏ, ମୁନୁ, ଏ, ମୁନୁ, ଅଟକୁ ରେ, ଅଟକୁ ରେ। ତୁଇ କେନ୍ ଯାଇଥିଲୁ ରେ ତୁଇ? କତେ ନୁରୁଛେଁ ରେ, ଚିହ୍ନିବୁ ନ, ପଲେଇ ଆନି ନ ବୁଲି ବୁଲି। ମୁଇଁ ଏ ମାଛ୍ ମାରି କିନି ଆନିକି ଧୁଡ଼ା ନିକି। କେତେ ମାଛ୍ ପାଇଲୁ? ମାଛ୍ ନି, ଲାଜେ ପଲେଇ ଗଲେ, ମୋର୍ ପାଉଡର ମଖା ଦେଖିକିନା ନା ବୋ। ମୁଇଁ କେତେ ହ୍ୟାଣ୍ଡସମ୍, ତାର ପାଉଡର ଦେଖିକି ପଲେଇ ଗଲି। ଇତାର ପାଉଡର ତ ଅଧା ଜୀବନ ଖେଇଦେଲୁ ନ ବୋ। ଅନସ୍ ପାଉଡର। ଅନସ୍ ପାଉଡର। ନାଇଁ। ମୋର୍ ଫେୟାର ଲଭଲି ଠିକ୍ ଅଛି। ତୁ ଫେୟାର ଅନସ୍ ପାଉଡର। କାଇଁ ଯାଇଥିଲୁ? ମାଛ୍ ମାରି ଯାଇଥିନି, ମାଛ୍ ନି ପାନି, ପଲେଇ ଗଲି, ଲାଜେ ପଲେଇ ଗଲି। ମାଛ୍ ତ ତତେ ଧରବା ବୋ, ମାଛ୍ କାଣା ଧରବୁ? ଇ ତୁଇ କେନ୍ ଯାଇଛୁ ଇଟା? ମେନ୍ କଥା ଭୁଲି ଯାଇଥିନି, ଇଦିଆ। ତୋର ବୋହୁ ଫୋନ କରିଥିଲେ ବୋ। କାଁ ବୋଲୁଥିଲେ? ଇସ୍, ନି କହନ। ଭେଟ୍ ପଡ଼ମୁ ଆମେ। ଯିମି କାଁ କରମି? ଗାଡ଼ି କିଏ ବୁହି ନେଲା? ହଁ, ଗାଡ଼ି ଯୁଗମି। ଭେରି ଗୁଡ୍। ଗାଡ଼ି ଯୁଗମି ଯେ ଚାବି ଚୁବା ଦଉ, ଚଲଉଥିମି ଟିକେ ଟିକେ। ନାଇଁ କହ ବୁଆ, ମୁଁ ଠେନି ନିଏ। ସେ ତ ଗଲା ଥର ସାଇକେଲ ନେଇଥିଲୁ ଯେ ଖାଲି ଚକା ଦୁଇଟା ଫିରେଇଥିଲୁ। ଆଉ ଏଇଥର ଗାଡ଼ି ନେଲେ କାଣା ଏଟା? ବିକି କାଁ? ଗାଡ଼ି ପିଟି ଦେଲା। ନା, ରୋଡ ତଲେ ରଖିଦେନି ନା। ନାଇଁ, ନାଇଁ, ତୁଇ ଯିବୁ କାନ? କିଛି ନି, ତତେ ଖାଲି ଠିଆ ହେବାର ଅଛି, ହେଲା? ହଁ। ତୋର ବୋଉ ସାଙ୍ଗେ ଟିକେ ଲାଡ଼ ଗଲ ହେମି। ଠିକ୍ ଅଛି, ଠିକ୍ ଅଛି। ହେଲା? ହଁ। ତୁଇ କାଲ୍ ବାହାରବୁ। କାଲି? ହଁ। କେତେବେଲେ ଯିମା ଯେ ଇଟା? ଯିମା ହେନ୍ତା, ଫୋନ କରବେ ନ। ମୁଇଁ ତତେ ଫୋନ କରମି, ହେଲା? ମୋବାଇଲଟା କେନି ନବୁ? ଘରଟା ନି ନ ଖାବୁ। ଘରେ ମୁଇଁ ଥିମି ବେଲେ ଫୋନ କରବୁ। ଘରେ ଏକା ଥିବୁ। ହଁ, ଘରେ ଥିମି। ଆର୍ ଗୁଟେ କଥା। କାଣା? ଯେନ୍ ଘଣ୍ଟା ସାଜିଥିନା, ହଁ। ଚାଲୁଛେ କି ନି ଦେଖବୁ ଟିକେ। ଦେଖମା, ଦେଖମା। ହଁ। ଘରକେ ବି ଆସି। ହଁ, ବାକି ଚାଲୁଛେ କି ନି ଚାଲବା ଦେଖବୁ ଆରେ ଆବୁ। ହଁ, ହଁ। ହେଲେ ଘରେ ବି ହୁଡ଼ା ଖାଇବାର ପଡ଼ବା। ହଁ। ହେଲା? ନାଇଁ ଚାଲଲେ ଚଲାମା ବୋ। ହଁ। ଠିକ୍ ଅଛେ। ହଁ। ଦେଖବୁ ହେଲା? ହଁ। ବୋଇଲେ ମୁଇଁ ଚାଲଲି? ହଁ, ଠିକ୍ ଯା। ମୁଇଁ କାଲି ନବୁ, ଏଇନେ ଛାଡ଼ିଦେବୁ ଘର ଆଡ଼େ ଟିକେ। ଘର ଆଡ଼େ ଯିବୁ? ହଏ। ବସ୍। ଯିମି। ତ ଘରେ ହୁଡ଼ା ଖାଇବୁ ବୋ, ଆର୍ ମତେ ବି ହୁଡ଼ା ଖାଇବୁ। କାଁ ଯେ, ପାଉଡର ମାଖି ଦେବି ନା ବେ, ପେରେ ହ୍ୟାଣ୍ଡସମ୍ ଦିଶମି, ଘରେ ଲୋକ୍ ଚିହ୍ନି ନି ପାରନ୍। ଘରେ ତତେ କେନ୍ତା କରି ରଖିଛନ୍ ଯେ କେଜାନି? କାଁ ଯେ, କେତେ ହ୍ୟାଣ୍ଡସମ୍ ପିଲା ଦେଖବାର୍। ମରି ଗନି ଗୋ ବୁଆ, କେତେ ଥର ପାଉଡର ମାଖସୁ ଗୋ ତୁଇ? ହେଁ? ମାଖବୁ କେଁ? ଚାଲ୍, ଚାଲ୍, ଜଲଦି ଚାଲ୍, ଜଲଦି ଚାଲ୍, ଗରମି ଥିବେ। ହଁ। କେତେବେଲେ ମୋର୍ ତ ବାବୁ କେନ୍ ଯିମି ବୋଲୁଥିଲା। ଠିକ୍ ଲାଗଲା, ସେ ଘଡ଼ି ଚାଲବା ବୋଲୁଥିଲା, ଘଡ଼ି। ଘଡ଼ି ବଇ ଚଲସି ପରେ, କେନ୍ତା ଚଲସି ଦେଖସି ହେ। ଏ ଘଡ଼ି, ଚଲ୍ ରେ, ଚଲ୍। ଦେଖ ତ, ଶଳା ମୋର୍ ଘଡ଼ି ଚାଲୁଛେ, ଯେନ୍ ଗଲେ ସେନେ ଯାଉଛେ, ଆରେ ଘଡ଼ି ଯିବାର୍ ନି। ଏ, ଚଲବୁ କି ନି ଦା? ଚଲବୁ ନି ଚଲବୁ ବା? ଶଳା ଘଡ଼ି ଦେଖସି ରେ। ଚଲ୍, ଚଲ୍, ଚଲ୍। ଏ, ଘୁଚବା ନି ଗୋ, ଇ ଘଡ଼ି ଯେନ୍ ଗଲେ ସେନେ ଯାଉଛେ ଆରୁ। କେନ୍ତା ଘଡ଼ି ରେ ବୋଲଛେ, ଚଲବାର୍ ନି ଯେ, ଶଳା ଗୋଡ଼ ଗୁଡ଼ା ନି ନଇ ତାର୍ କେ। ଲାଗା ଚଲସି ରେ। ସେ ତାର ତ ବ୍ୟାଟେରୀ ଖୁଲି ଯାଇଛେ। ହେତେ ଲାଗି ଚଲୁଥିବା। ଚଲାସି ର। ଆରେ, ନି ଚଲବା ଘଡ଼ି। ସାଲା ଘଡ଼ି। ଚଲବୁ କି ନି ବେ? Oh no! ଯା, ଚଲ ତୁଇ ଚଲ। ମାରିଦେଲା। ଇ ନି ଚଲବା। ମତେ ମାରିଦେବା। ମୁନୁ ମତେ ମାରିଦେବା ଜି କା ହୁଡ଼ି ହୁଡ଼ି। ଚଲ ନା ୟାର। ଦିମାଗ ଖରାପ କରିଦେଲାନ। ଘଡ଼ି ଚଲବା ନି ୟାର। କେନ୍ତା ଘଡ଼ିଟେ ଦେଲା? ଇ ଘଡ଼ି ମତେ ମାରିଦେବା ଆଜିକା। ଫୋନ୍ ଟିକେ କର ଦେଖସି ହେଲେ ଲାଗବା ଆଜି। ଚଲଲା ନି ଘଡ଼ି। ର, କିଏ ଫୋନ୍ କରା ଦେଖସି, ଦେଖସି। ହ୍ୟାଲୋ। ହ୍ୟାଲୋ। କାଁ କରୁଛୁ ଏତେ ବେଲ୍? ହଁ, ତୋର ଘଡ଼ି ତ ନି ଚଲବାର୍ ରେ। ତୁଇ ଘଣ୍ଟାକେ ଧରିଥା ନ ହେନ। ତୋର ବହୁ ସାଧି ଦଉଛେ ରେ ଫୋନ୍ କରି କରି, ଜଲଦି ଆ। ବହୁ ଫୋନ୍ କରି ଯିମି ଯେ, ତୋର ଘଡ଼ି ତ ନି ଚଲବାର୍ ନି। ଦେଖିଆ ଜଲଦି। ହଁ, ଯାଉଛେଁ ଆସେ। ହଁ, ହଁ। ହଁ, ଯାଉଛେଁ, ଅଟକି ସାର। ଯାଉ, ଜୁହାର ପଡ଼ବା। ରେ ଜାନୁ? ହଁ। କାଁ କରୁଛୁ ଇନ? ତୋର ଘଡ଼ି ଚଲବାର୍ ନି ବୋ। ଚଲୁଛେ ଯେ ରେ ହେଟା। କେନେ ଚଲୁଛେ, ସେନ ଅଛେ ଯେ, ହଲବାର୍ ନି ବି ଘଡ଼ି। ଆ ତ କେନ୍ତା ଚାଲବା କହୁଥିଲୁ ଯେ ତୁଇ ଇଟା? ଚାଲସି କାଁ ଯେ? ଇତାର ଗୋଡ଼ କି ହାତ ଅଛେ ଯେ ଚାଲବା କାଁ ଇଟା? ଏ କେଛ କା, କେଛ ଇଟା? ଇଟା କହିଲି ଚାଲବା ବୋଲି କନା। ଇ ଦେ ଲୋ ବୁଆ, ଏଟା ଚଲୁଛେ ଯେ ଇଟା। ଓ, ଇଟା ଚଲା ବୋଲୁଥିଲୁ? ଇଟା ଚଲୁଛେ। ମୁଇଁ ଭାବୁଥିଲି ଗୋଡ଼ ବାହାରେ ଚାଲବା ବୋଲୁଥିଲି। ହେ ଭଗବାନ। ଦେଖି ଆସ ହୋ, ଗାଁ ଲୋକ୍, ଇଟା ବୋଲେ ଚାଲବା। ଇତାର ଗୋଡ଼ ଅଛେ ନା, ହାତ ଅଛେ ନା, ମୁଡ଼ ଅଛେ ଯେ ଚାଲବା? ଚଲସି ମାନେ ଇଟା ଚାଲସି। ଇଟା ତ କିଙ୍ଗରୁଛେ। ହେଟାକେ ଚଲସି କହେଲି ତତେ। ଇଟା ଦେଖ କହିଲୁ। ସାଜିଥିଲୁ କାଜି କେଲକା? ବେଟ୍ରି ତ ଲଗେଇଛେଁ। ମୁଇଁ ଏଛେନ୍ ବୁଝି ପାରଲି ବୋ। କାଜି? ତୋର ନାଁଟା ବେଡ଼ା କାଁ ଯେ ହେଲା? ବେଡ଼ା ତ ମନା ନି ସେ। ଜାନୁ, ବେଡ଼ା ନା? ହଁ, ହେଟା ମତେ ବେଡ଼ା ପୁରା ପସନ୍ଦ ଆବୋ। ଦିମାଗ। ହଏ। ଦିଲ୍ ଥିନ ଅଛେ ନା? ଦିଲ୍ ଥି ଅଛେ ନି କେଁ? ଦିଲ୍ ଥି ଅଛେ। କେତେବେଲେ ଦଲତିଲଟା ଦିମାଗକେ ଭାଗି ଦେବା। ଇନ ରହବା ନା, ଉପରେ କେନ୍ତା ଯିବା ନା? ଇନ ରହବା, ଇନ ରହବା, ଏତି କିଛି ନି ରହେ ନ, ହେଲା? ତୋର ବହୁ ଫୋନ କରି କରି ମୋର୍ ଦିମାଗ ଖରାପ କରିଦେଲା ନ। ଏ ଦେ, ପାଉଡର ମାଖି ଦେ। ନାଇଁ ପାଉଡର, ବହୁକେ ଦେବୁ ରେ। ବହୁ ସଂସାରୀ। ଇନ ହେନ ଯାତ୍ରା ନି କରବୁ। କାଁ କର୍ମା ଯେ? ପଲେଇ ଯିବା ଘରକେ। ନାଇଁ ପଲେଇ, ମୁଇଁ କି ମୁଇଁ ଅଛେ, ଚିନ୍ତା ନାଇଁ କର। ତତେ ବିହା ହେମି କି ନି? ନାଇଁ, ନାଇଁ, ଜୀବନ ସାରା ମୋର୍ ସାଙ୍ଗେ ରହେବୁ। ତୋର ସାଙ୍ଗେ ରହେମି। ଦିଦି ରହୁଛି, ଘାଟି ଦଉଛୁ ବୋ। କିଛି ନୁହେଁ। ନାଇଁ, ନାଇଁ, ତୁଇ ଚଲ୍। ଘଣ୍ଟା ଠିକ୍ ରେ ଚଲୁଛେ, ବୁଆ, ଇଟା ହେନ୍ତା ଚଲୁଛେ ଘଣ୍ଟା। ତୁଇ କହିଲୁ ଚଲବା। ଘଣ୍ଟା ଥୁ ଜଲଦି। କିନିରୁଛେ, କିନିରବା କଥା କହବା କଥା ନା। ହେଟା ନ କିନିରସି ଆର୍ ଚଲୁଛେ। ହଁ, ଥଉ। ଠିକ୍ ହେ। ସେ ମାନେ ହେଲେ ଘଡ଼ି ଥୋଇ ନ। ହେନ୍ତା ଯିବୁ କା ଇଟା? ଇଟା ରଖି ଦେଇଛା ବୋ। କିଛି ନି ରଖି ଯିମି ନଙ୍ଗା। ମୋର୍ ପାଉଡର ଧରିଥିମି। ଧର ତ। ଚାଲ୍। ଚାଲ୍, ଯିମା ଚାଲ୍। ତୋର ବହୁ କେତେବେଲୁ ହେଲାନ ଜାନଛୁ? ଫୋନ କରୁଛି କୁଟି କୁଟି ମତେ। କେତେବେଲୁ ହେଲାନ ଯେ? କେତେବେଲୁ ହେଲାନ? 4 ଘଣ୍ଟା ହେଲାନ। ଘଡ଼ି ନି ଚଲୁଛେ ନା ବୋ। ଘଡ଼ି ନି ଚଲୁଛେ। ବେଡ଼ା ବେଲେ ପଛା ବେଡ଼ା ବୋ, ଘଣ୍ଟା ଚାଲୁଛି ନି। ହଁ। ଚାଲ୍। ନି ଚାଲ। ଚାଲ୍, ଜଲଦି ଚାଲ୍। ଚାଲ୍। କେନ ଅଛେ ମୋର୍ ଛୁଆ? ଏ ତ ଯାଇ ବହୁ ରେ। ହଏ ରେ, ବହୁ ରେ, ତୋର ବହୁ ହେ। ହଏ, ହଏ ନା। ମାଜୋ, ମୋର୍ ଚମେଲି। ଆଉ ବହୁ ଭଲ ଅଛ? ଏ ବହୁ। ହଏ ବୋ। ଏ ଯେ ଶୁନ୍ ତ। ହଁ, ହଁ। ଭଲଟା ମୁଇଁ ପାଏସି କି ତୁଇ ପାଏସୁ ବୋ? ତୁଇ ପାଏସୁ। ପଚରାବାର କଥା କିଏ? ତୁଇ। କାଁ ପଚରାଉଛୁ ତୁମ କର? ବହୁ ବୋଲି ପଚରା ଦେଲି ବା। ହଁ, ହେଟା ବି ଠିକ୍। ଯେ ଶୁନ ତ। କାଁ ହେଲା? କେତେବେଲୁ ଆଇଲାନ? ତୁମେ କେମିତି ମୋର୍ ଅଥା ପୁରା। ସେ ଆମର୍ ଜାନୁ। ହେଟା କେ ନୁରି ନୁରି ବେଲେ ବୁଡ଼ି ଯାଇଛେ ଯେ। ଏ ଦାଦା। ଏ ବସି ପଡ଼, ବସି ପଡ଼। ଏ ମୋ ହେଟା କି ନିଆ। ଏ ଚାଟି ଅଛେ ରେ, ନରେ ଚାଟି, ବସ, ବସ, ବସ। କିଛି ନାଇଁ, କିଛି ନାଇଁ, ବସ। ଯେନ୍ତା ବସବାନି କେଁ ବୋ? ହେନ୍ତା ବସ, ହେନ୍ତା ବସ। ଏନ୍ତା ବସଲେ ଭଲ୍ ନି ଲାଗେ ରେ। ଭଲ୍ ଲାଗବା, ଭଲ୍ ଲାଗବା। ଯେ ଶୁନ ତ। ଏ ଦଦା ରେ। ଏ ସେ ବହୁ ଇଟା କାଁ ସାମ୍ପୁ ମାଖଲେ ବାଲ୍ ନେଗି ବାଗି ଦିଶୁଛେ ଇଟା? ଏ ବୁଆ, ତୁଇ ମାରି ଦେବୁ। ଚୁପ୍ କର। ପଲେଇ ଯିବା ଯେ ରକମ ହଉଛୁ ଯେ ତୁଇ। କିଛି ନି କହ, କିଛି ନି, କିଛି ନି, ଚୁପ୍, ଚୁପ୍, ଚୁପ୍। ଏ ମା, ତାକେ ନିଅନ୍ ବନବାରୁ। ହେଟା ମୋର୍ ସାଙ୍ଗ ଏ ନା ଗୋ, ଆନବାର୍ କେ ପଡ଼ସି ନ, କାଁ କରବ? ମୁନୁ ଯେନ, ଜାନୁ ବି ସେନ କି ନି? ଯେ। ଏ ବହୁ, ମୋବାଇଲ ଭଲ୍ ଚାଲୁଛେ? ଏ ମା, ତୁମର ଦେଲା, ତୁମର ଦାଦା ଦେଲା ଫୋନ, ପୁରା ଏକ ନମ୍ବର ଚାଲୁଛେ ମା। ହଏ ବୋ, ହେ ତାର ଗୋଡ଼ ହାକି ହାତ ଅଛେ ନି କେଁ, ଯେ ଚାଲବା? ଏ ମୋର ସେ ଟିଟକି ବାଟେ ଭଲ ଚାଲୁଛେ ବୋଲୁଛେ। ତୁଇ କଥା ଟିକେ ହେଇଦେ। ଚୁପ୍ କର। ମିନିଟେ ଚୁପ୍ କର। ଇନ ବସ୍, ବସ୍, ବସ୍। ଯେ ନି କେଁ ଗୋ? ଆଉ ଭଲ ଅଛ? ଭଲ ଅଛି। ତମକୁ ଦେଖଲା କି ଟିକେ ନିଶ୍ୱାସ ଥି ପାଏନ୍ ଚାଲଲା ବାଗି ଲାଗଲା ଗୋ। ଇସ୍, ଇ ମତେ କେନ୍ତା? ନି କହନ, ପାଖେ ଟିକେ ଆସ ଆର୍ ଚୁମା ଗୁଟେ ଦିଅ। ନେଲେ ମୁଇଁ ନି। ଏ ବାବା, ଢୁକି ଯା, ଢୁକି ଯା। ସେଦିନେ ସେ ଟୁକେଲ ଦିନ ଚୁମା ହେନ୍ତାଟା। କାଁ କହୁଛ ଇନ? ମାରିଦେବୁ ତୁଇ। ଇମା, ସତେ କେ? ନି ସେ, ନି ସେ, ନି ସେ, ହେନ୍ତା ନି ସେ। କିଛି ନି ସେ। ଏଟା ସେ ଛୁଆ ଗୁଟେ କେ ଚୁମା ଦେନି କିନି। ମତେ ଦେଖ ତ, ଚୁମା କଥା ନି କହ। ଯେ ଗୁଟେ ନ। ଏଟା କି ବଡ଼ ନୁ। ଖାଇବୁ? ହଁ। ଚୁମା ଦେବୁ କେଁ? ନେ, ନେ, ତୁଇ ଦେ, ତୁଇ ଦେ। ଟିକେ ଅଟକୁ। ଚୁମା ଗୁଟେ ବି ଦେନି ତୁ ବୋ। ଶୁନ ତ। ଇନ ବସି ତ ଆମେ କରା ଦେବି। ଚାଲ। ଇସ୍, ମୋର୍ ଚମେଲି। ଠିକ୍ ଅଛେ। ହଁ। ଠିକ୍ ଅଛେ, ଚାବି ଧର୍। ହଁ। ହେଲା? ହଁ। ଆଇନ ଜୁଗିଥା। ହଁ, ଜୁଗିଛେ ଇନ, ଯା। କିଏ ଆଇଲେ କହେବୁ। ହଁ, ହଁ। ଭାଗି ଦେବୁ ନ ଗାଡ଼ି ଧରି। ନି ଭାଗେ, ନି ଭାଗେ। ହଁ। ଚଲେଇ ନି ଜାନେ ଗାଡ଼ି ବୋ। ହଁ, ଯା। ଚାବି, ଶୁନ ତ। ଆଉ ଭଲ ଅଛ କେଁ? ଭଲ ଅଛେ ନା ଗୋ। ଆରେ ବୁଢ଼ୀ କେନ୍ ଗଲା? ବୁଢ଼ୀର୍ କଥା ନି କହନ। ବୁଢ଼ୀ ମାନେ ତୁମର ବୁଢ଼ୀ ଧୁମ୍ ଗେଲେ ଶୁନି ଆଗୋ। ଆଗୋ ଇଟା ଗୋଡ଼ ନୁ ଗୋ, ସଦାବେଲେ ଖାଲି ଦେଖ ତ। ହେ ବୋ, ତୁଇ କେନ୍ ଆଡୁ ଫେର୍ ଆଇଲୁ? ଏଇ କିଙ୍ଗରି ଆନି। ଇ ଅନିଗା ବୁଆ, ତତେ ଗାଡ଼ି ଜୁଗବାର୍ କେ କହିଥିଲି ବୋ। ଗାଡ଼ି କିଛି ନାଇଁ ବୋ। ଚାବିଟା ମନ ଅଛେ ନା? ଚାବି ତ ନ ଅଛେ। ଆଜକାଲି କେନ୍ତା ଚୋର୍ ହେଲେନ ଜାନିଛୁ? କେନ୍ତା ଚୋର୍? ମାହେଜିକେ ଚୋର୍ ହେଇଯାଇଛନ୍ ବୋଲେ ଗାଡ଼ି। କିଛି ନି ହୁଏ, ମାହେଜିକେ ଚୋର୍। ଗାଡ଼ି ଚାବି ଆନି ପକେଇଛେ। ହଁ। ହେଟା କରିଦେଇଛେ। ହଁ। ନେଇ ନି ପାରବ କିଏ? ଛାଡ଼, ଛାଡ଼। ପାଉଡରଟା ଯେ ତୁଇ ହେତି ଟିକେ ଯା। କଥା ମୁ ଗା ଲାଡ଼। ହଁ, ହଁ, ହଁ। ଚୁମା ଚଟା ନି କରେ ନୁହେଁ। କରଥା, କରଥା, ମୁଇଁ ହଉଛେ। ଜି, ଆରୁ ସବୁ ଠିକ୍? ମୁଇଁ ଭଲ୍ ଅଛେଁ ନ। ଯେନ୍ ଦିନୁ ପହେଲା ତମକେ ଦେଖିନି କିନି। ଏ ବହୁ, ଏ ବହୁ। ମତେ ନମ୍ବର ଦେ ପଠାଲା ଗା। ହେଦିନ ଦେଖଲା ଦିନ ତମେ ଦିନ ଯାଇଥିଲ ଯେ। ମତେ ଲାଇନ୍ ମାରୁଛୁ କେନ୍ତା ଦେଖ ତ। ଇଟା କହେସନ୍। ମୁଇଁ ଭାବୁଛେଁ, ସେ ଭାବୁଛେଁ। ମାଂସ ଭିତରେ ହାଡ଼ ଗୋ। ମିନିଟେ ଅଟକୁର। ତୁମର ସାଙ୍ଗ ବି ନା କାଏଁ ବନିଆ ଗୋ? ତାକେ ଭଲ ପାଇବା ତ କେନି ଗୋ। ତମକେ ଛାଡ଼ିକରି କେନ୍ତା କରି ଭଲ ପାଇବି? ହେ, ମୁଇଁ ଏତ୍କି ବେଲେ ଆନି ନ ମୋର କିଛି କହେଲ ନ? କିଛି ନି କହେବାର ଆରୁ। ତୁମର ସାଙ୍ଗ ତ ନି କହିଲେ ବେଶୀ। ଯେ ଶୁଣ ତ, ଚୁମା ଗୁଟେ ଦିଅ। ଏ ବହୁ, ପାଉଡର ମାଖବ କେଁ? ପାଉଡର। ଏ ଜାନୁ, ତୁଇ ଟିକେ ତୁମ୍ କର, ମତେ ଟିକେ କଥା ଟିକେ ହେଇଦେ। ପାଉଡର ମାଖବ ବୋଲିଛେ। ମାଖ, ତୁଇ ମାଖ, ଇନି ମାଖେ। ୟା, ମୁହଁ ଟିକେ ଏଟା ଟିକେ କଲା କଲା ଦିଶୁଛେ, ମାଖି ଦେଲେ ଧୋବ୍ ଦିଶବା। ଇଏ, କେତେ ଧର ସକଲେ ଟୁକେଲଟେ ପଟେଇଛେଁ, ସେଟାକେ ବି ତୁଇ ଛିନି ନେବୁ କାଏଁ? ନାଇଁ, ନାଇଁ। ହାଁ, ଗଲା ଥର ତ ପଟେଇଥିନି ଗୁଟେ ଯେ ହେନ୍ତା କହେଲୁ, ହେନ୍ତା ହେଲା, ସେନ୍ତା ହେଲା କହିଦେଲୁ କେ ଭାଗିଦେଲା। ସେ ମାୟା କାଁ କରୁଥିଲ? ମାୟା ମତେ, ମୁଇଁ ମାୟା ତୁଲିଥିନି, ହିଟି ପନି। ମାୟା ଥି ଜାମ୍ ତୁଲିଥିନି, ଜାମ୍। ଖାଇବୁ? ହିଟି ପନି କାଏଁ? ଇଟା କୁହ ନା ତ। ଇନକେ ଅସା ଉସନି କରବୁ। ହଁ, ହଁ। ଯେ, ଆଉ ସବୁ ଘର ଆଡ଼େ କେନ୍ତା ହୋ? ଭଲ ଅଛନ୍। ଭଲ ଅଛନ୍? ଏ ବହୁ, କାଏଁ ଲିପଷ୍ଟିକ୍ ମାଖସ ଗା? ମା, ଲାଲ ଲାଲ ଦିଶୁଛି ଯେ। ମତେ ପୁରା ଲାଜ ଲାଗଲା, ଲିପଷ୍ଟିକ୍ କଥା କହିଦେଲୁ। ହେ ବୋ, କଲା କଲା ଲିପଷ୍ଟିକ୍ ଘିନି ଦେ ତୁ କିନି ଗୁଟେ ରେତି ହେତେ। ଏ, ସେ କହିଲେ ବାଲେ କେନ୍ତା ଟୁଣେ? ହଁ, ବୁଆ ଗୋ, ଖର୍ସି କୁ ଲେପ ବଲ। ଖର୍ସି କୁ ଲେପ ଟିକେ। ଭାଇ, ତୁଇ କଥା ହେଇଦେବୁ କିନି ମତେ, ତୁଇ କଥା ଟିକେ ହେଇଦେ। ବୁଝୁଛେ, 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 ବୁଝୁଛେ। ତୁଇ ଭାଗ ଏନୁ। ଯେତେ ଟୁକେଲ ପଟାଲେ ତାଲେ ସବୁ ଭାଗି ଯାଉଛ। ମୁଇଁ ନି ଜାନେ ନ, ମୁଇଁ ଏନ୍ତା କହୁଛି, ମୁଇଁ ଆମକୁ କଥା ହେଇନି। ଶୁନ ଗୋ, ଶୁନ ଗୋ, କାନ୍ତା ହେସ? ହେ ବେଡ଼ାଟା, ଜାଣିଛ? କିଛି ନି ଜାନେ। ଦେଖିଲେ ମତେ ଲାଜ ଲାଗ୍ସି ଗୋ। ଏକଲା ଯଦି ଥିଲା ବେଲେ ମତେ ଲାଜ ନାଇଁ ଲାଗେ, ଜାଣିଛୁ କି ନି? ଲାଜେ ନି ହେବ, ହେଥିଲେ ଲାଜେ ନି ହେବ, ହେ ଲାଜେ ହେଇଯାଏସି। ମତେ ଲାଜ ଲାଗ୍ସି ଗୋ। ତୁମର ହୋଠ, କି ତୁମର ଗାଲ, ଇସ୍, ମତେ କରେଣ୍ଟ ଧରଲା ବାଗି ଲାଗ୍ସି। ତମକୁ ଛିଁ ଦେଲେ। ଲାଇନ୍ ଲାଗିଛେ କାଁ ବୋ? ଟ୍ରାନ୍ସଫର୍ମରଟେ ଫିଟିଂ କର୍ମା ବୋ ଇନ। ସଟ୍ ଲାଗଲା ବୋଲେ ମୁଇଁ ତ ହିଟେଇ ଥିଲି। ବୁଝଲୁ? ଠିକ୍ ଅଛି, ସଟ୍ ଲାଗଲା ବୋଲେ ମୁଇଁ ନଦି ନଦି ଯାଉଛେ ହେନୁ। ମତେ ତୁଇ ପାଗଲ ନି କର, ତୁଇ ନୁ ଭାଗ। କାଁ ହେଲା ଯେ ଗୋ ବହୁ? ମୁଇଁ କିସ୍ ଟେ ଦେମି। ତୁଇ ଦେବୁ କେଁ? ଧ୍ୟାନ ଟିକେ ଖା, ଦେଖ, ଗାଡ଼ି ଦେଖୁତା ବୁହି ନାଇଁ ବେଲୁ। ଗାଡ଼ି କିଛି ନି ହୁଏ, କିଛି ନି ହୁଏ। କିଛି ନି ହୁଏ, କିଛି ନି ହୁଏ। ମଦୁଆ ପାଏଲା ବେଲେ ସବୁ ପାର ହେଇଯିବା। ଆଡୁ ହେଲେ ସିଆଡୁ କେ, ସିଆଡୁ ହେଲେ ଇଆଡୁ କେ। ଦିମାଗ ଖରାପ କରିଦେଲାନ। ନାଇଁ କି? ତୁମେ କେତେ ଶିଖିଦେଲ? ଏ ମା, ଧନ ରେ। ମା, ତୁମର ବଡି। ଠିକ୍ ଅଛେ ନା? ଜିମ୍ ଯାଏସ କେ? ଇସ୍। ସେ ହଲୁ ଜିମ୍ କେ ଯାଏସି ଗୋ। ହଲୁ ଜିମ୍। ହଏ, ହେଥିର୍ ଲାଗି ତ ଏତେ ହେଇଛେ। ଇସ୍, ବହୁତ ବଢ଼ିଆ। ଇ ମା ଗୋ, ଯେ ଆସ, ଚୁମା ଚଟା ଟିକେ। ଆସ ଗୋ, ହେ ପଲେଇ ଆଇଲା କୁନି। ଥରେ ନେଇଥିନି ଜାନିଛ କାଁ ହେଟା କି? ହେନ୍ତା ମୋର୍ ତୁମେ ଅଲଗା ନ ତୁମେ ଲଭ୍ କରୁଛ। ନି କରବାର୍। ଏ ଦାଦା। ତମର ଛୁଣାର କିଏ ଅଛି? ସେ ନିକେ ଜିତନା ଯେ କ୍ୟା? ସେ ନିକେ, ସେ ନିକେ। ଆମକୁ ତ ଏଠି ବନି ଯେ। ଏଠି ବନି ଯେ। ଇଟା କାଁ କଥା କହୁଛନ୍, ମୁଇଁ ନି ହୁଏ। ଏ, ଶୁନ, ଶୁନ, ଶୁନ। କଥାଟା ହେନ୍ତା ନିସି। ବୋଲେ ଆମେ ଆମ୍ ଚୁରେଇ ଯାଇଥିନୁ। ଇ ଗଛକେ ଚଢି। ହଏ, ଆମ୍ ଗଛ ହିଟି ବନି ମୁଇଁ। ସେ ମାଲିକ ନ ଦେଇଥିଲା। ହଏ। ଆମ୍ ଗଛ ହେଇଥିନୁ କିନି। ତୁଇ ଜାଣା ପରେ କାଣା କାଜି କହେସୁ? କିଛି ନି। ମୁଇଁ ତୁଇ କହ, କଣ କହିଦେନି? ତୁଇ ଦେଖ, ତୁଇ କିଛି ନି କହିପାରୁ ବୋଲେ ତୁମ୍ କର। ହଁ। ବାକି ଚୁପ୍। ହେଲା? ତୋରେ ଥା। ବୁଝୁଛେଁ, ବୁଝୁଛେଁ। ହେନ୍ତା ନି ସେ ଗୋ, ବୋଲେ କାଣା କି ଆମେ ଆମ୍ ଚୁରେଇ ଯାଇଥିଲୁ, ତ ଗଛକେ ଚଢ଼ିଥିଲା। ହିଟି ପଲା, ସେ କଥା କହୁଛି। ଓ, ସତେ କି? ଆରେ, ଗୋଟେ ଅଲଗା ବୁଝିଲି। ଇସ୍, ତମର ଛଣା ନାଇଁ ନ କିଏ ମୋର। ତୁମେ ଏକା ମୋର ପ୍ରେମର ସାଗର। କେତେ ଖୁସ୍। ତମର ଠାନେ ଲଭ୍ ହେଲା ଦିନୁ ମୁଇଁ ସାୟର ବି ହେଇଗଲି ନ। ତାପରେ ଚମେଲି। ଇସ୍, ଚମେଲି ହାୟ ହାୟ, ଏ ଚମେଲି ହାୟ ହାୟ, ଚମେଲି ହାୟ ହାୟ, ଏ ଚମେଲି ହାୟ ହାୟ, ଚମେଲି ହାୟ। ଚୁପ୍ କରିବ। କାହିଁକି କହୁଛି? ମୁଇଁ ଗୀତରେ ନାଚିଥିଲି। ଇସ୍, ବୋଲେ ମାଗି ବୋଲୁ ତମେ କାଁ କରମୁ ଗା? ମତେ ଲାଇନ୍ ମାରି ହଉଛନ୍ତି। ମୁଇଁ ଲାଇନ୍ ନାଇଁ ମାରବାର ଗୋ ତମକେ। ଲାଇନ୍ ନି ମାରେ। ଲାଇନ୍ ମୁଇଁ ଲାଇନ୍ ମାରେ, କରେଣ୍ଟ ବି ନି ମାରେ। ଧରସି, ଝଟକା ଧରସି। ହଁ। ଯେ ମୋର ଭାଇ ଶୁନ ତ। ହଁ। ତୁଇ ଇଟାକେ ମାଖ। ମୁଇଁ ନି ମାଖା, ତୁଇ ମାଖ। ବଢ଼ିଆ ଦିଶସି। ଭଲ୍ ଦିଶସି କି ନି? ହଁ। ମାଖବ କେଁ? ଆର୍ ମାଖ। ନାଇଁ, ଇନୁ ମାଖି ଯାଅ, ମୃଦୁ ମାଖି ଯାଅ। ତୁଇ ମାଖ, ତୁଇ ମାଖ। ମାଖମି। ହଁ, ମାଖ। ମାଖୁଛି। ଆର୍ ଦେ, ମୁଇଁ ରୋକି ଦଉଛେଁ, ତୁଇ ମାଖ। ଆର୍ ମାଖ, ଆର୍ ମାଖ। ଆର୍ ସରେ ଦେ ବୁକା, ମୁଇଁ ଆର୍ ରୋକି ଦଉଛେଁ, ପଛେ ମାଖମି। ହଁ। ମୋର୍ ପାଉଡର ପକେଇ ଦେ। ପାଉଡର ମାଖୁଥିସି ଯେ ବୁଆ, ଦେଖ ତ ହୋ। ମାଖବୁ କେଁ? ପାଉଡର ମାଖିଲେ କେତେ ସୁନ୍ଦର ଦିଶୁଛେ। ଭଲ୍ ଦିଶୁଛେ? ଗୋ, ଲସଲସା କରି ମାଖି ଦେନ, ମାଖି ଦେନ। ସୁନ୍ଦର ଦିଶୁଛନ୍ ଗୋ। ଓ, ହୁଆ। ଶୁନ ଯାଅ, ଜାନି ଯାଅ। ଆମେ ଗାଁ ଯାଇଥିଲୁ, ବୁଝିଲ କେନି? ଏଡ଼େ ପାଉଡର ଡବାଟେ ଥାଏ, ହେଲା? ଥିଲା। ଟିକେ ରେ ତ ସିନା ମାଖସନ୍, ଚୁଟାକେ ଖୁଲି କରି ମାଖି ଦେବାରଟା। ଇ ମା ସବୁ ସାରି ଦେଲେ କି? ହଁ। ଚୁଟା ଖୁଲି ଗଲା, ଛିଡ଼ି ଗଲା ଚୁଟା, ହେଇଟି ଗଲା ସବୁ। ନି କହନ, କନିଆ ଟୁକେଲ ଦେଖି କରି ବିଅ। ବରପିରା ଫେରା। ସେ ଦିନ କେ? ହଁ। ଓ। ତ ଲାଗ୍ସି ନି କେଁ? ତ ଲାଗୁଛି। ତୁମେ ଏତେ ମଜା କରୁଛ ବୋଲି ମୁଇଁ ଜାନି। ଆଗୋ, ଏଟା ମକର ସଂକ୍ରାନ୍ତି କିନି, ବୋଲେ ତୁମେ ଯାତ୍ରାଟା କରିବ ଦୁଇ ଜଣ, ମୁଇଁ ଖାଲି କିନି ବଜାମି। ତୁମେ ନି ଛାଡ଼ିବ। ଏ, ମାଗୋ। ମୁଇଁ ଯାଉଛେ, ମୁଇଁ ଯାଉଛେ, ମୁଇଁ ଯାଉଛେ। ଯେ ଡାର୍ଲିଂ, ଶୁନ ତ। ଆର୍ ଘେ ଆସବ। ତୁମର ସୁନୁ ଲାଗି ତ ମୁଇଁ କିଛି କରି ନି ପାରବାର ହେଲା। ଚିନ୍ତା ନି କର, ଆର୍ ଘାକେ ମୁଇଁ ଏକଲା ଆନମି ଗୋ। କାଁ କରବ, ସାଙ୍ଗଟେ ଆଏ କିନି। ଛୁଆ ଦିନର ସାଙ୍ଗକେ, ଚଡ୍ଡି ପିନ୍ଧା ସାଙ୍ଗକେ ଭୁଲି ହେବା କାଁ, ନି ଭୁଲି ହେବା। ସଦାବେଲେ ତ ଦେଖୁଛ ଖାଲି ପୁରା ଇଟା କରିଦଉଛ, ପୁରା ଡିଷ୍ଟର୍ବ କରିଦଉଛ। ଆମେ କିଛି କଥା ନି, କିଛି କଥା ନି। ହେତାର୍ ଲାଗି ତ ଆମେ ଦୁଇ ଜଣ ଜୋଟ ହେଇଛୁଁ। ନମ୍ବର ଦେଇକି ଲାଗି। ହଁ। ମତେ ଶୁନିକି ପହଲା ଦେଖିଲି ଭଲ ଲାଗିଲା। କାଁ ହେଲା ରେ? ଇ ସେ ବୁଢ଼ୀ ହଉଛେ। ବାଡ଼ି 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 କରି ହଉଛେ। ଡାର୍ଲିଂ, ତମର ବୁଢ଼ୀ ହଉଛେ। ବାଘ। ଚାଲ, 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 ଚାଲ।